ଧୋକା ଦେଇଦେଲା। ଓ, ହେଥିର୍ ଲାଗି ଚିନ୍ତା କରୁଛୁ। ଚାଲ୍, ମୁଇଁ ତଉଡ଼ା ଡୁଙ୍ଗରିରେ ବାବା ଗୁଟେ ଦେଖିଛେଁ, ହେଥିର୍ ଲାଗି ଚିନ୍ତା ନାଇଁ କରୁଛୁ, ଚାଲ୍। ଏ ସେ ବାବା, ହେନେ ବଇଛନ୍। ଚାଲ୍, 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 ଯିମା, ଚାଲ୍। ଜୁହାର ବାବା। ଆରେ ନା ବାବା, ମୋର୍ନେ ତମେ କାଁ କାଁ ବଚ? ତମନେ ତ ସବୁ କାମ ବାବା। ମୋର୍ନେ କାଁ କାଁ ଦେଖ? କାଁ କହେବ ବାବା? ମୋର୍ ସାଙ୍ଗ ତ ମାଲ୍ ଗୁଟେ ପଠେଇଥିଲା, ଧୋକା ଦେଲା। କାଣା ଗଧୁଥିଲା ଯେ ଧୋକା ଦେଲା? ଧୋକା ନାଇଁ ବାବା, ଧୋକା, ଧୋକା। ମୋର୍ ସାଙ୍ଗର ମାଲ୍ ଅଲଗା କାହାକେ ବିହା ହେବା ଲାଗି ପଲେଇଗଲା। ବୁଝିଲ ତ ବାବା? ବୁଝିନି, ବୁଝିନି ଯେ ମୁଇଁ ସେଟା କାଁ କରମି? ଯେ ବାବା ଦେଖୁନ୍, କେନ୍ତା କରି ମୋର୍ ସାଙ୍ଗକେ ସେ ଟୁକେଲଟା ଫେରି ଆଇବା ଯେ। ଓ, ତମେ ଛୁଟିଆ କଥାରେ ଟେନସନ୍ ନି କର। ହେଇଯିବା, ହେଇଯିବା। ତମେ ତାକର୍ ନମ୍ବର ରଖିଛ? ଅଛି, ଅଛି, ଅଛି। ଅଛି ବାବା, ଅଛି, ଅଛି। ଦିଅ ତେର ନମ୍ବର। ହଁ, ଲେଖ ସିନେ। କହ ନା। 44555। 44555। ହେଲା, କହ। 66994। 66994। ତମର କାମ ହେଇଗଲା ଯେ, ଯ, ଯ। ଜୁହାର ବାବା, ଜୁହାର। ଆମେ ଯାଉଛୁ ସିନେ। ଏ, ର, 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 ମୋର୍ ଗଡୁ ଦିଅ। ଆମେ ଝାଡ଼ା ଯିବା ବୋଲି ଭାବୁଥିଲୁ। No, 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 no. ଏ, ପାନି ପଲେଇ ଆବ, ମୋର୍ ପାନି ଧରିକି। ମୋର୍ କାମ ହେଇ ଆମ ପାଉଁଜି ଦିଟା ଦରକାର ହେଇଯିବ ସେ। ହଁ, ଆମେ ଯାଉଛୁ। ମଜା ଟିକେ ଚାଲ, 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 ଚାଲ। ଏ, ଇନେ ଆସଲେ ଚଲୁଛି କେଁ? ଉଠ ତ, ଛିଡ଼ି ଉଠ। ତତେ କାଁ କରବାର୍ ଲାଗି କହିଥିଲି ନା, ତୁଇ କାଁ କଲୁ ଇନେ? ନା ରେ, ତତେ ପଟାବାର୍ ଲାଗି କହିଥିଲି କି ମୋର୍ ସାଙ୍ଗଟା ପଟାବାର୍ ଲାଗି କହିଥିଲି? ଆସଲା ଦେମା। ଇବା ନି ପିଟ, ନି ପିଟ, ଇବା କାଁ ବଲ୍ କନି ମୁଇଁ ଇବା, ଇବା ନି ପିଟ, ଛାଡ଼, ଛାଡ଼, ଛାଡ଼। ଇବା ଛାଡ଼ି ଦିଅ, ଛାଡ଼ି ଦିଅ, ଆର୍ ଏନ୍ତା ବଲ୍ କେଭେ ନି କରନ, ଇବା ଛାଡ଼ି ଦିଅ। ଛାଡ଼ି ଦିଅ, ଛାଡ଼ି ଦିଅ, ଆର୍ ଏନ୍ତା ବଲ୍ କେଭେ ନି କରନ, ଛାଡ଼ି ଦିଅ, ପ୍ଲିଜ୍, ପ୍ଲିଜ୍ ଛାଡ଼ି ଦିଅ। ହ୍ୟାଲୋ ଗାଇସ୍, ଆମର୍ ଭିଡ଼ିଓ କେନ୍ତା ଲାଗଲା? ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବେ। ଆରୁ ଏନ୍ତା ନୂଆ ନୂଆ ସମ୍ବଲପୁରୀ ଭିଡ଼ିଓ ମାନେ ଦେଖବାର୍ ଲାଗି ପ୍ଲିଜ୍ ଆମର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆର୍ ଏନ୍ତା ଆପଣମାନେ ସବସ୍କ୍ରାଇବ୍ କଲେ ହିଁ ଆମେ ନୂଆ ନୂଆ ଭିଡ଼ିଓ ମାନେ ବନାବାର୍ ଲାଗି ଆମକୁ ବି ଭଲ୍ ଲାଗ୍ବା। ଆଉ ଯଦି କେନେ ଭୁଲ୍ ଭାଲ୍ ହେଇଥିବା, ପ୍ଲିଜ୍ କହେବେ, ଟିକେ କମେଣ୍ଟ ମାଧ୍ୟମରେ ଜଣାବେ। ନେକ୍ସଟ ଭିଡ଼ିଓରେ ଭଲ୍ କରବାର୍ ଲାଗି ଚେଷ୍ଟା କରମୁ। ନମସ୍କାର।